ମିଲତା ଯାଏ। ନମସ୍କାର, ଜୟ ଶ୍ରୀ ରାମ ଆଜ୍ଞା ମାନେ, ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ଭିଡିଓକେ। ଆଜ୍ଞା ମାନେ, ପ୍ରସାଦ ମହାଦେବ ବେଲେ ଆପଣମାନେ ଜାନିଥିବେ, କେନ୍ତା ନାଇଁ ଜାନବେ, ନିଜର ମାଇଜିର ଇଜ୍ଜତ ବିକି କରି ୟୁଟ୍ୟୁବରେ ପଇସା କମଉଛନ୍। ତ ସେ ଏବେ ବହୁତ ଚର୍ଚ୍ଚାରେ ଅଛନ୍ ସୋସିଆଲ ମିଡିଆରେ। କାଏଁଥିର୍ ଲାଗି ବୋଇଲେ ସେ ଭିଡିଓଟେ ବନେଇଥିଲେ ଆଉ କୁଲତା ଜାଏତ୍ ଆରୁ ଅଲଗା ପ୍ରକାର ଜାତିମାନକେ ଯାହା ତାହା କହି ଭିଡିଓ ବନେଇ କରି ଫେସବୁକରେ ପୋଷ୍ଟ କରିଥିଲେ। ଆଉ ସେ ଭିଡିଓଟା ଭାଇରାଲ ହେଇ ସାରଲା ପରେ ସାଇବର ପୋଲିସ ବାଲେ ସେ ଲୋକକେ ଗିରଫ କରିଛନ୍। ଆଉ ଇ ଜିନିଷଟା ସୋସିଆଲ ମିଡିଆରେ ବହୁତ ଚର୍ଚ୍ଚା ନ ଚାଲିଛେ। ତ ଆପଣମାନେ ସେ ଭିଡିଓଟା ଟିକେ ଦେଖୁନ୍, କେନ୍ ପ୍ରକାର କହୁଛନ୍ ଯେ, ଆପଣମାନେ ସେ ଭିଡିଓଟା ଟିକେ ଦେଖୁନ୍, ପ୍ରସାଦ ମହାଦେବ କାଣା କହୁଛନ୍ ଯେ। ଆଉ ପେପର ଆଉଟ ବି ହେଇ ସାରଲାନ, ଆପଣମାନେ ସେଟା ବି ଟିକେ ଦେଖିନଉନ୍। କୁଲତା ଜାଏତ୍, କୁଲତା ଜାତି। କାଣା କୁଲତା ଜାଏତ୍? କାଣା ବନଦୁର୍ଗା ଭାଙ୍ଗ ଦେମି କହିଥିଲେ ଆର୍ ନାଇଁ ଦେଲେ କେଁ? ଆପଣମାନଙ୍କର ଲାଗି ଇ ଭିଡିଓଟେ, କୁଲତା ଜାଏତ୍। ନମସ୍କାର। ନମସ୍କାର ହୋ ଦାଦି। କାଁ କରବୁ, ତତେ ନି ଦେଖନି ନି ହେଲେ। ଚଟି, ଚଟି, ଚଟି ଛିଡ଼ି ଦେଇଥିଲି। ତ ଭିଡିଓ ଦେଖିଲେ ଆଜ୍ଞା ମାନେ, କେନ୍ ହିସାବେ କହୁଛନ୍ ଯେ, ଯେନ୍ତା କି ଗୁଟେ ଭଲ୍ କଥା କହୁଛନ୍ ଆଉ ଲୋକ୍ ତାକର୍ ନୁ କିଛି ଶିଖବେ। କିଏ କହେଲା ବୋ ତମକେ ଡମ୍, କନ୍ଧ, କୁଲତା, ଘାସି, ଚମାର ଅଲଗା ଅଲଗା ଥିସନ୍ ବୋଲି? ଠିକ୍ ଅଛେ, ଅଲଗା ଅଲଗା ଅଛନ୍, ହେଲେ ସେ ଲୋକ୍ ପଶୁ ନାଇଁ ସେ, ମଣିଷ, ତୋର୍ ଭଲିଆ ମଣିଷଟେ। ତୁଇ ଏଖା ମଣିଷ ଆଉ ସେ ଲୋକ୍ ପଶୁ। କାଣା ହେତ୍କି ଜାନବୁ? ହେତ୍କି ଜାନିଥିଲେ ତ ନିଜର୍ ମାଇଜିର କପଡ଼ା ଖୁଲି କରି ୟୁଟ୍ୟୁବରେ ଅପଲୋଡ ନାଇଁ କରତୁ। ତ କହେବାର କାରଣଟା ହଉଛେ ଆଜ୍ଞା ମାନେ, ଇ ଗୁଟେ ସାଧାରଣ ଲୋକ୍ ନାଇଁ ସେ, ଇ ଲୋକର୍ ଗୁଟେ ୟୁଟ୍ୟୁବ ଚ୍ୟାନେଲ ଅଛେ ଆଉ ଦୁଇ ମାଇଜି ମନୁଷ ଭିଡିଓ ବନାସନ୍। ସେଟା କାଣା ଭଲଟା ଭାବୁଛନ୍ କେଁ? ନାଇଁ ସେ, ନାଇଁ ସେ। ତାକର୍ ଥମ୍ବନେଲ ଦେଖଲେ ଆପଣଙ୍କରଟା ବି ମଲ୍ ମଲ୍ କରବା। କାଣା ମଲ୍ ମଲ୍ କରବା ବୋଲି ଭାବୁଛନ୍? ଥମ୍ବନେଲଟା ଦେଖଲେ ଭିଡିଓଟା ଦେଖବାର୍ ଲାଗି ମନ୍ କରବା। ତ ଥମ୍ବନେଲ ଦେଖିକରି ଏନ୍ତା ଲାଗୁଛେ ବୋଇଲେ ଭିଡିଓ କେନ୍ ପ୍ରକାର ଥିବା ଯେ ଆପଣମାନେ ତ ବୁଝି ପାରୁଥିବେ। କାର୍ ଘରରେ ହେଟା? ଇଜ୍ଜତ ବିକା ଭିଡିଓ ଆଜ୍ଞା ମାନେ, ଆପଣମାନେ ପରିବାର ସାଙ୍ଗେ ତ ଛାଡ଼, ନିଜେ ଭିଡିଓ ଦେଖଲେ ଲାଜ ଲାଗବା। ହେଲେ ଆପଣମାନେ ଜାନି ପାରୁଥିବେ ଯେ କେନ୍ ପ୍ରକାର ଭିଡିଓ ଯେ, ଆପଣମାନେ ତ ଦେଖିଥିବେ ଆଉ ନାଇଁ ଦେଖବାର ବୋଇଲେ ମୁଇଁ ଦେଖେଇ ନାଇଁ ପାରେ। କାଏଁଥିର୍ ବୋଇଲେ ସେତକରି କେଚକେଚା କାମ ଇ ଲୋକ୍ କରସନ୍। ଆଜ୍ଞା ମାନେ, ଇ ଲୋକେ ଯଦି ଭାଇରାଲ ହେବାର ଅଛେ, ଭ୍ୟୁ କମାବାର ଅଛେ, ମାଇଜି ମନୁଷ ମିଶିକରି ଭଲ୍ କାମ କରତେ, ଭଲ୍ ଜ୍ଞାନ ଦେତେ। ଆମର ପଶ୍ଚିମ ଓଡ଼ିଶାରେ ଯେନ୍ ପ୍ରକାର ଘଟଣା ମାନେ ଘଟୁଛେ, ଗୁଟେ ପରିବାରରେ କେନ୍ ଭଲିଆ ଘଟଣା ଘଟସି, କାଣା ଘଟସି, ସେ ହିସାବେ ନେଇକରି ଭିଡିଓ ବନେଇ ପାରତେ। ହେଲେ ନାଇଁ, ଲୋକେ ନଙ୍ଗଲା ବୁତଲା ହେଇକରି ଭ୍ୟୁ କମାବାର ଅଛେ। ଇଜ୍ଜତ ବିକି କରି ପଇସା କମାବାର ଅଛେ। ଏନ୍ତା ଲୋକକେ କିନି ପଛଆଡ଼େ ମିର୍ଚା ଗୁଣ୍ଡ ଦେଇକରି ଠେସବାର କଥା। ପରେ ଜାନତେ। ଏନ୍ତା ଲୋକକେ ଜେଲ ହେଇଛେ କି ଗିରଫ ହେଇଛେ କି ଜାଣା ବି ହେଇଛେ, ଠିକ୍ ହେଇଛେ। ଆପଣମାନେ ଭାବୁଥିବେ ଏଜୁକେସନ ଆଗକେ ଯାଉଛେ, ଆଗକେ ଯାଉଛେ, ନା ନାଇଁ ଯିବାର। ଏନ୍ତା ଲୋକମାନେ ଥିବେ ବୋଇଲେ ଏଜୁକେସନ ଆଗକେ ଯିବାର ଜାଗାରେ ରେପର ସଂଖ୍ୟା ଆଗକେ ବଢୁଛେ। ଆପଣମାନେ ଦେଖୁଥିବେ, ଗୁଟେ ରେପ ହେଲା ଆଉ ନ୍ୟୁଜଟା ଭାଇରାଲ ହେଲା ବୋଇଲେ କେନୁ ହଉଛେ, ବନ୍ଦ କରାଯାଉ। କାକେ କରବେ? ଏନ୍ତା ଲୋକମାନକେ ବନ୍ଦ କରବେ ବୋଇଲେ ସେନ ରେପ ସଂଖ୍ୟାଟା କମବା। ହେଲେ ନାଇଁ, ତମକେ ମାନକେ ଉପରେ ନଜର ନାଇଁ ପଡବା। କେନ କାଁ ହେଲା, ଠକି କରି ଭ୍ୟୁ କମାବାର ଅଛେ। ये बड़ी अच्छी बात कही आप। ଆର୍ ଗୁଟେ କଥା କହେମି, ଇ ଲୋକର ଭିଡିଓ ବାବଦେ କେ ନେଇକରି ନାଇଁ ସେ, ୟୁଟ୍ୟୁବରେ ଯେନ୍ ପ୍ରକାର ଭିଡିଓ ବନାସନ୍, ସେଇ ବାବଦେ କହେମି। ଆପଣମାନେ ଟିକେ ଚିନ୍ତା କରି ଦେଖୁନ୍, ସେ ଲୋକର ୟୁଟ୍ୟୁବରେ ବନଉଥିବାର ଭିଡିଓଟା ଆପଣମାନେ ତ ଛାଡ଼, ତମର ଛୁଆଟେ ଦେଖଲା ପ୍ରକାର ପୋଜ ଶିଖବା। କାଁ ଶିଖବା ଯେ ଆପଣମାନେ ଜାନି ପାରୁଥିବେ। ହେଥିର୍ ଲାଗି ମୁଇଁ ଏଇ ଭିଡିଓଟା ବନେଇଛେଁ ଆଉ କହୁଛେଁ। ମୋର୍ କଥାଟା ଖରାପ ଲାଗିପାରେ, ହେଲେ ସତର ଲାଗି କହୁଛେଁ। ତ ବେଶୀ କିଛି ନି କହେ, ଭିଡିଓଟା ଇନ ଶେଷ କରୁଛେଁ। ଆର୍ ଖରାପ ଲାଗୁଥିବା କି ଭଲ ଲାଗିଥିବା ବୋଇଲେ କମେଣ୍ଟ ମାଧ୍ୟମରେ ନିହାତି କମେଣ୍ଟ କରବେ। ଆଉ ନେକ୍ସଟ ଭିଡିଓରେ ଭେଟ ହେମା। ନମସ୍କାର, ଜୟ ଶ୍ରୀ ରାମ।